ସମକୁ ମୋର୍ ଜୁହାର। ମୁଇଁ ହଉଛେ ସ୍ୱପ୍ନିକା ସାହୁ, ମୋର୍ ଗାଁ ହଉଛେ ବାଇଗଣଖାରୀ। ଆପଣମାନେ ଜାନିଥିବେ, ଆମର୍ ବାଇଗଣଖେର୍ ପାଖେ ନଗାଁ ବୋଲିକରି ଗାଁଟେ ଅଛେ। ଆଉ ନଗାଁରେ ଇହାଦେ ଧନୁଯାତ୍ରା ହଉଛେ। ନଗାଁଟା ମଥୁରା ନଗରୀ ବନିଛେ, ସାତଖଇରଟା ଗୋପପୁର ବନିଛେ, ଆଉ ଆମର୍ ଅଙ୍ଗ ନଏଦଟା ଯମୁନା ନଏଦ୍ ବନିଛେ। ତ ମୁଇଁ ନଗାଁର ଧନୁଯାତ୍ରା ଉପରେ ମୋର୍ ଲିଖିତ କବିତାଟେ ଆନିଛେ। ଆଶା କରୁଛେ ଆପଣମାନଙ୍କୁ ଇ କବିତାଟା ଭଲ୍ ଲାଗ୍ବା। ତ କବିତାଟା ଶୁନୁନ୍। ବନେ ବଛନୁ ଚାଲି ଆସୁଛେ ନଗାଁର ଧନୁଯାତ୍ରା। ବନେ ବଛନୁ ଚାଲି ଆସୁଛେ ନଗାଁର ଧନୁଯାତ୍ରା। 10 ଦିନ ଧରି ହେସି ଆମର୍ ନଗାଁର ଇ ଯାତ୍ରା। 10 ଦିନ ଧରି ହେସି ଆମର୍ ନଗାଁର ଇ ଯାତ୍ରା। ସାତଖଇର ବନସି ଗୋପପୁର ଆଉ ନଗାଁ ବନସି ମଥୁରା ନଗର। ସାତଖଇର ବନସି ଗୋପପୁର ଆଉ ନଗାଁ ବନସି ମଥୁରା ନଗର। ଦେଖବ କାଣା ଲୋକର ଭିଡ଼ ଇନ, ଦେଖି ଆସନ୍ ପରିବାର ଯାକର। ଦେଖବ କାଣା ଲୋକର ଭିଡ଼ ଇନ, ଦେଖି ଆସନ୍ ପରିବାର ଯାକର। ଦେଖବେ ଧନୁଯାତ୍ରା। ଧନୁଯାତ୍ରା ନୁହେଁ ରେ କୃଷ୍ଣ ବଲଦା। ବଲାଙ୍ଗୀର ବରଗଡ଼ ଜିଲ୍ଲାକେ ମିଲାସି ଆମର୍ ଅଙ୍ଗ ନଏଦ୍। ବଲାଙ୍ଗୀର ବରଗଡ଼ ଜିଲ୍ଲାକେ ମିଲାସି ଆମର୍ ଅଙ୍ଗ ନଏଦ୍। ଇଖଣି ମଥୁରା ସେଖଣି ଗୋପପୁର ଆଉ ମଝି ବହେସି ଯମୁନା ନଏଦ୍, ମଝି ବହେସି ଯମୁନା ନଏଦ୍। କଂସ ମହାରାଜକର୍ ହସି ଦେଖିକରି ଛୁଆମାନେ ଯାଏସନ୍ ଡରି। କଂସ ମହାରାଜକର୍ ହସି ଦେଖିକରି ଛୁଆମାନେ ଯାଏସନ୍ ଡରି, ବାକି ବୁଢ଼ା ବୁଢ଼ୀମାନେ ହସୁଥିସନ୍ ଇନ ମୁଲୁର୍ ମୁଲୁର୍ କରି। ବୁଢ଼ା ବୁଢ଼ୀମାନେ ହସୁଥିସନ୍ ଇନ ମୁଲୁର୍ ମୁଲୁର୍ କରି। ଇ ଯାତ୍ରାରେ ଦେଖବ ତୁମେ ପଞ୍ଚାୟତ ଯାକି ଲୋକକୁ। ଏବେ କୃଷ୍ଣ ବଳରାମ, ଦେଖବେ ଧନୁଯାତ୍ରା। ଧନୁଯାତ୍ରା ନୁହେଁ ରେ କୃଷ୍ଣ ବଲଦା। ଇ ଯାତ୍ରାରେ ଦେଖବ ତୁମେ ପଞ୍ଚାୟତ ଯାକି ଲୋକକୁ, ସାଙ୍ଗ ସାଥୀ ସ୍କୁଲ କଲେଜର ସଭେ ଭେଟ୍ ପଡ଼ସନ୍ ଇନୁ। ସାଙ୍ଗ ସାଥୀ ସବୁ ସ୍କୁଲ କଲେଜର ଭେଟ୍ ପଡ଼ସନ୍ ସଭେ ଇନୁ। ରେହଟି ଦୁଲି, ବ୍ରେକ୍ ଡ୍ୟାନ୍ସ ସାଙ୍ଗେ କେତେ ଦୁଲି ଏସି। ରେହଟି ଦୁଲି, ବ୍ରେକ୍ ଡ୍ୟାନ୍ସ ସାଙ୍ଗେ କେତେ ଦୁଲି ଏସି। ଚାଉମିନ ମଞ୍ଚୁରିଆନ ଷ୍ଟଲ୍ ସାଙ୍ଗେ ମୀନା ବଜାର ବି ବସସି। ଚାଉମିନ ମଞ୍ଚୁରିଆନ ଷ୍ଟଲ୍ ସାଙ୍ଗେ ମୀନା ବଜାର ବି ବସସି। କିଏ ଖାଉଥିସି ଗୁପଚୁପ୍ ତ କିଏ ଖାଉଥିସି ଝାଲମୁଢ଼ି। କିଏ ଖାଉଥିସି ଗୁପଚୁପ୍ ତ କିଏ ଖାଉଥିସି ଝାଲମୁଢ଼ି। ଆଉ ଛୁଆମାନେ ବି ଆଇସ୍କ୍ରିମ୍ ଖାଉଥିସନ୍ ଶୀତେ ଥରି ଥରି। ଛୁଆମାନେ ବି ଆଇସ୍କ୍ରିମ୍ ଖାଉଥିସନ୍ ଶୀତେ ଥରି ଥରି। ସାଙ୍ଗ ସାଥୀ ଭେଟ୍ ପଡ଼ି କରି ସେଲଫି ନେସନ୍ କେତନି କେତେ। ସାଙ୍ଗ ସାଥୀ ଭେଟ୍ ପଡ଼ି କରି ସେଲଫି ନେସନ୍ କେତନି କେତେ। ଆଉ ମୀନା ବଜାର ବୁଲି ବୁଲି ଘିନସନ୍ ଯାହାକେ ଯେତେ। ମୀନା ବଜାର ବୁଲି ବୁଲି ଘିନସନ୍ ଯାହାକେ ଯେତେ। ବେଗନଖାରୀ, କୋଠିପାଲି, ତାର୍ ସାଙ୍ଗେ ତେଲେନପାଲି। ବେଗନଖାରୀ, କୋଠିପାଲି, ତାର୍ ସାଙ୍ଗେ ତେଲେନପାଲି। ସବୁ ଗାଁନୁ ଦେଖି ଆସନ୍ ଧାଡ଼ି ଲମି ଲମି। ସବୁ ଗାଁନୁ ଦେଖି ଆସନ୍ ଧାଡ଼ି ଲମି ଲମି। ଆଗଲେ ମୁଡ଼େ ପଡ଼ିଗଲେ କାଏଁ ରେ? ଗୁଠେ ଫିରି କରି ଗୋପପୁରକେ ନାଇଁ ଯ, ଇଟା ମୋର୍ ପଣ ଏ। ଏତ୍କି ଶୀତେ କାକରେ ବି ଯାତ୍ରା ଲାଗ୍ସି ବହୁତ ମଜା। ଏତ୍କି ଶୀତେ କାକରେ ବି ଯାତ୍ରା ଲାଗ୍ସି ବହୁତ ମଜା। ହେଥିର୍ ଲାଗି ତ କଂସ ଦରବାର ଦେଖସନ୍ ଛୁଆନୁ ଅଜା। ଧନୁଯାତ୍ରା ନୁହେଁ ରେ କୃଷ୍ଣ ବଲଦା, ତତେ ମାରବାର୍ ଲାଗି ମାମୁଁ କଂସ ରଚନା କରିଛେ କପଟ ଯାତ୍ରା। କଂସ ରଜା ମରସି ଆଉ ନୂଆ ବଛରଟା ମୂଲ୍ ହେସି। କଂସ ରଜା ମରସି ଆଉ ନୂଆ ବଛରଟା ମୂଲ୍ ହେସି। ଏନ୍ତା ହିସାବେ ଆମର୍ ନଗାଁର ଧନୁଯାତ୍ରାଟା ହେସି। ଏନ୍ତା ହିସାବେ ଆମର୍ ନଗାଁର ଧନୁଯାତ୍ରାଟା ହେସି। ଆଶା କରୁଛେଁ ଆପଣମାନଙ୍କୁ ମୋର୍ କବିତାଟା ଭଲ୍ ଲାଗିଥିବା। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଟିକେ ଜଣାବେ, ଆଉ ଭିଡିଓକେ ଲାଇକ୍, ସେୟାର କରି କରି ଚ୍ୟାନେଲକେ ସବସ୍କ୍ରାଇବ କରିକି ଯିବେ। ତ ଇ ଭିଡିଓରେ ଏତ୍କିରେ ରହୁଛେ। ଜୁହାର। ମାମୁଁ କଂସ ରଚନା କରିଛେ କପଟ ଯାତ୍ରା। ହେବ ତୁମେ ଆଗଲେ ମୁଡ଼େ ପଡ଼ିଗଲେ କାଏଁ ରେ? ଗୁଠେ ଫିରି କରି ଗୋପପୁରକେ ନାଇଁ ଯ, ଇଟା ମୋର୍ ପଣ ଏ।